ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ବହୁତ ବହୁତ ସ୍ୱାଗତ ସମସ୍ତଙ୍କୁ ହୀରାକୁଦ ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲରେ। ଆଜିର ଭିଡିଓରେ ଆମେ ଦେଖମା ସିଙ୍ଗଲ ସାଇଡ୍ କୁର୍ତ୍ତି। ବହୁତ ଦିନ ନି ଦେଖେଇଥାଇନ ସିଙ୍ଗଲ ସାଇଡ୍ କୁର୍ତ୍ତି, ତ ଆପଣମାନେ ବହୁତଟେ କମେଣ୍ଟ କରୁଥିଲେ। ତ ଦେଖୁନ୍, ଏଟା ପହଲା ଡିଜାଇନ ଦେଖୁନ୍, ଏଟା ବହୁତ ଜେଣ୍ଟଲ ପ୍ୟାଟର୍ନଟେ ଅଛେ। ଏଟା ଆପଣମାନଙ୍କୁ 40 ସାଇଜରେ ମିଲି ଯାଉଛେ। ଏଟା ଦେଖୁନ୍, ଆଉ ଗୁଟେ ରାମା ଗ୍ରୀନ୍ ସାଙ୍ଗେ ବ୍ଲୁ କମ୍ବିନେସନରେ ଅଛେ। ଏଟା ଆପଣମାନଙ୍କୁ 42ରେ ମିଲି ଯାଉଛେ। ପ୍ରାଇସଟା ଆପଣମାନେ ପଚରାବେ, ପ୍ରାଇସଟା ଆମେ କହିଦେମୁ। ଦେଖୁନ୍, ପ୍ରାଇସଟା ଜେନୁଇନ୍ ପ୍ରାଇସ୍ ହେବା, ଯେନ୍ ପ୍ରାଇସ୍ ଆଗରୁ ଦଉଥିଲୁ ସେଇ ପ୍ରାଇସରେ ଦେମୁ। ଦେଖୁନ୍, ଏଟା ଆପଣମାନଙ୍କୁ 42ରେ ମିଲବା। ଆଉ ଏଟା ଦେଖମା ବିଜୟଲକ୍ଷ୍ମୀ ଡିଜାଇନ। ବିଜୟଲକ୍ଷ୍ମୀ ଡିଜାଇନଟା ଆପଣମାନଙ୍କୁ ଏଟା 42 ସାଇଜ୍ ମିଲି ଯାଉଛେ। ଆଉ ଗୁଟେ ଦେଖମା ହାତୀ ଡିଜାଇନର ମେରୁନ୍ କଲର୍। ଦେଖୁନ୍, ଆଭେଲେବୁଲ୍ ଅଛେ ଆପଣମାନଙ୍କର ଲାଗି 40 ସାଇଜରେ। ଗ୍ରୀନ୍ କଲର୍ ଆଭେଲେବୁଲ୍ ଅଛେ 44 ସାଇଜରେ। ଦେଖୁନ୍ ଏଟା, ଏଥିର ଆଉ ବି ପଚରେଇ ପାରନ୍, ମାନେ ସାଇଜ୍ ଥିଲେ କହିଦେମୁ। ଦେଖୁନ୍, ବହୁତଟେ ଅଛେ ଏନୁ ଅଲଗା ଅଲଗା ସାଇଜ୍ ମାନେ ବି, ପ୍ୟାଟର୍ନଟା ଗୁଟିଏ। ଦେଖୁନ୍, ବ୍ଲୁ କଲର୍ ଅଛେ, 44ରେ ଅଛେ। ଦେଖୁନ୍, ଦେଖୁଥିବେ ଆପଣମାନେ, ଡିଜାଇନ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଲାଗବା ପୁରା କୁର୍ତ୍ତି ମାନେ ବହୁତ ସୁନ୍ଦର। ଏଟା ପୁରା ଗଣେଶ ପୂଜା, ନୂଆଖାଇ, ରାଖୀ ଲାଗି ବେଷ୍ଟ ଅଛେ। ନେଇଯିବେ କମ୍ କମ୍ ରେଟ୍ରେ ସିଙ୍ଗଲ ସାଇଡ୍ କୁର୍ତ୍ତି। ଦେଖୁନ୍, ଆଉ ଗୁଟେ ଦେଖମା, କେନ୍ତା ସୁନ୍ଦର ବ୍ଲାକ୍ରେ ରାମା ଗ୍ରୀନ୍, ଗର୍ଜିୟସ୍ ପ୍ୟାଟର୍ନ। ଆଉ ଗୁଟେ ଦେଖମା ବିଜୟଲକ୍ଷ୍ମୀର, ଦେଖୁନ୍, ବିଜୟଲକ୍ଷ୍ମୀର ଗ୍ରୀନ୍ କଲର୍, 40 ସାଇଜରେ ଆଭେଲେବୁଲ୍ ଅଛେ। ଏଟା ଦେଖମା କଫି ସାଙ୍ଗେ ରାମା ଗ୍ରୀନ୍। ଆପଣମାନଙ୍କୁ ଯଦି ବ୍ଲାକ୍ ପସନ୍ଦ ନାଇଁ ତ କଫି ବି ନେଇପାରିବେ। 40 ସାଇଜରେ ଏଟା ଆଭେଲେବୁଲ୍ ଅଛେ। ଆଉ ଗୁଟେ ଦେଖମା ଗ୍ରୀନ୍ ଆଉ ବ୍ଲାକ୍ କମ୍ବିନେସନରେ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। 40 ସାଇଜରେ ଅଛେ ଏଟା। ଆଉ ଗୁଟେ ଦେଖମା, ଦେଖୁନ୍, ଏଟା ବ୍ଲୁ ଆଉ ଲାଇଟ୍ କଲର୍ ସାଙ୍ଗେ ଅଛେ, ମସ୍ତ ଲାଗୁଛେ। ଏଟା ଆପଣମାନଙ୍କୁ ସାଇଜଟା 40 ସାଇଜରେ ମିଲିଯିବା। ଏଟା ଦେଖମା ସପ୍ତା ପ୍ୟାଟର୍ନ। ଯଦି ପୁରା ରାଖୀ ଲାଗି ମଗାବାର୍ ଲାଗି ଚାହୁଁଛନ୍ ତ ଟିକେ ଜଲ୍ଦି ଜଲ୍ଦି ମଗାବେ, ଜଲ୍ଦି ଆମେ ପଠାମୁ, ଆପଣମାନେ ଜଲ୍ଦି ପାଇ ବି ଯିବେ। ଦେଖୁନ୍, ଏଟା 38 ସାଇଜରେ ବଢ଼ିଆ କୁର୍ତ୍ତିଟେ ଅଛେ, ପିଙ୍କ କଲର୍ ଉପରେ ପୋତକଲ ଲକ୍ଷ୍ମୀ ପ୍ୟାଟର୍ନରେ ଅଛେ। ଏଟା ଦେଖମା ରେଡ୍ କଲର୍, ରେଡ୍ କଲର୍ରେ ହାତୀ ଡିଜାଇନ, ପୁରା ନ୍ୟୁ ଡିଜାଇନଟେ। ଯେନ୍ମାନେ ମାନେ ହାତୀ କୁର୍ତ୍ତି ନୁହେଁ ପିନ୍ଧନ୍, ରେଡ୍ କଲର୍ ବି ଆପଣମାନେ ନେଇକରି ପିନ୍ଧି ପାରିବେ, 40 ସାଇଜରେ ଆଭେଲେବୁଲ୍ ଅଛେ। ଏଟା ଦେଖୁନ୍ ପିଙ୍କ କଲର୍, ବହୁତ ସୁନ୍ଦର, ମାନେ ମସ୍ତ ମସ୍ତ କଲର୍ ମାନେ ହାତୀ ଡିଜାଇନରେ ଅଛେ। ଏଟା 40 ସାଇଜରେ। ଏখাନ ଦେଖମା ବିଜୟଲକ୍ଷ୍ମୀର ରେଡ୍ କଲର୍। ଦେଖୁନ୍, ଏଟା 42 ସାଇଜରେ ଆଭେଲେବୁଲ୍ ଅଛେ। ଆଉ ଗୁଟେ ଦେଖମା, 40 ସାଇଜରେ। ଦେଖୁନ୍, କଫି କଲର୍ ମାନେ ବ୍ଲାକ୍ ଉପରେ ଗୁଟେ ମାଟିଆ କଲର୍ର କାମ ହେଇଛେ, ସପ୍ତା ପ୍ୟାଟର୍ନରେ ଅଛେ, ପୁରା ପିନ୍ଧଲେ ପୁରା ଗର୍ଜିୟସ୍ ଲାଗବା। ଏଟା ଦେଖମା ହରିଣ ଡିଜାଇନ। ହରିଣ ଡିଜାଇନ ଆପଣମାନଙ୍କୁ ହେଇ 40 ସାଇଜରେ ମିଲି ଯାଉଛେ। ଆଉ ଗୁଟେ ଦେଖମା ବ୍ଲାକ୍ କଲର୍ରେ, ଏଟା ଆପଣମାନଙ୍କୁ 38 ସାଇଜରେ ଆଭେଲେବୁଲ୍ ଅଛେ, ନେଇପାରବେ। ଦେଖୁନ୍, ବହୁତ ଗର୍ଜିୟସ୍ ପ୍ୟାଟର୍ନଟେ ଅଛେ, ବହୁତ ଚିପ୍ ରେଟ୍ ପଡ଼ବା ଏଟା, ବହୁତ ଚିପ୍ ରେଟ୍। ଏଟା ଦେଖମା ଆଉ ଗୁଟେ, ଦେଖୁନ୍, କଫି ସାଙ୍ଗେ ଲାଇଟ୍ କଲର୍ରେ ଅଛେ, ବହୁତ ସୁନ୍ଦର ଲାଗୁଛେ, 42 ସାଇଜରେ ଅଛେ ଏଟା। ହାତୀ ବାଲା ଡିଜାଇନର ଦେଖୁନ୍, ଆଉ ଗୁଟେ ସ୍କାଏ କଲର୍ ଫେର୍ ଅଛେ। ହାତୀ ଡିଜାଇନର ବହୁତଟେ କଲର୍ ଦେଖଲାନ, ଯେନ୍ କଲର୍ ଆପଣମାନଙ୍କୁ ପସନ୍ଦ ସେଟା ସ୍କ୍ରିନସଟ୍ ଦେବେ। ଏଟା ଦେଖମା ବ୍ଲୁ କଲର୍ରେ। ଦେଖୁନ୍, ବ୍ଲୁ କଲର୍ ବହୁତ ହି ସୁନ୍ଦର ଲାଗୁଛେ। ଏଟା ଆପଣମାନଙ୍କୁ 40 ସାଇଜରେ ମିଲି ଯାଉଛେ। ଆଉ ଗୁଟେ ଇଥିରେ ରାମା ଗ୍ରୀନ୍ ଦେଖିଥିଲା ଆମେ ଆଗରୁ, ଏଟା ଦେଖୁନ୍ 44 ସାଇଜରେ ପିଙ୍କ କଲର୍ ବି ଆଭେଲେବୁଲ୍ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଗ୍ରୀନ୍ ଆଉ ବ୍ଲୁ, ଏଟା ଆପଣମାନଙ୍କୁ 38 ସାଇଜରେ ମିଲି ଯାଉଛେ। ଏଟା ଦେଖୁନ୍, ଏଟା 40, 42 ପଲେଇ ଆଇବା ଏଟା। ଦେଖୁନ୍, ବହୁତ ବଢ଼ିଆ ପ୍ରଜାପତି ଲେଖା ଡିଜାଇନ ଅଛେ, ମେରୁନ୍ କଲର୍ ଉପରେ ଅଛେ। ଏଟା ଦେଖୁନ୍, ହାତୀର ଗୁଟେ ନ୍ୟୁ ପ୍ୟାଟର୍ନ, 40 ସାଇଜରେ ଆଭେଲେବୁଲ୍ ଅଛେ। ଏଟା ଦେଖୁନ୍, 42 ସାଇଜରେ ଆଭେଲେବୁଲ୍ ଅଛେ, ଆପଣମାନେ ବୁକ୍ କରିପାରବେ 42। ଏଟା ଦେଖୁନ୍, 40 ସାଇଜରେ। ଏଥି ଆମେ ତିନିଟା କଲର୍ ଦେଖେଇଛୁଁ, ଆପଣମାନଙ୍କୁ ଯେନ୍ କଲର୍ ପସନ୍ଦ, ଯଦି ସାଇଜ୍ ଆଭେଲେବୁଲ୍ ଥିବା ଦେମା, 40 ସାଇଜ୍। ଏଟା ଦେଖୁନ୍, ବ୍ଲାକ୍ କଲର୍ ଆଉ ଲାଇଟ୍ କଲର୍ ଉପରେ ଅଛେ, ଏଥିର୍ କଫି କଲର୍ ବି ଆମେ ଦେଖେଇଛୁଁ। ଏଟା ଆପଣମାନଙ୍କୁ 40 ସାଇଜରେ ମିଲି ଯାଉଛେ। ରେଡ୍ କଲର୍ ହାତୀ ଡିଜାଇନ ଦେଖୁନ୍, ବହୁତ ଡିମାଣ୍ଡ ଇ କଲର୍ ଆଉ ଇ ଡିଜାଇନ ବହୁତ ଡିମାଣ୍ଡରେ ଚାଲସି ପୁରା। 40 ସାଇଜରେ ଆଭେଲେବୁଲ୍ ଅଛେ। ଏଥିର୍ ଗୁଟେ କଲର୍ ଆମେ ଦେଖେଇଛୁଁ, ଏଟା ଆଉ ଗୁଟେ କଲର୍, ପୁରା ପାଟ ଲେଖା ଲାଗୁଛେ। 44 ସାଇଜରେ ଅଛେ ଏଇଟା। ଏଇଟା ଦେଖୁନ୍, ହରିଣ ଡିଜାଇନ, ବ୍ଲୁ କଲର। ଏଥି ରାମା ଗ୍ରୀନ କଲର ଆପଣମାନେ ଦେଖିଛନ୍। ଏଇଟା ଦେଖୁନ୍, ବ୍ଲୁ କଲର, 44 ସାଇଜରେ ଆଭେଲେବୁଲ୍ ଅଛେ। ଏଇଟା ଦେଖମା, ବ୍ଲୁରେ ରାମା ଗ୍ରୀନ। ବ୍ଲାକ୍‌ରେ ରାମା ଗ୍ରୀନ ଦେଖିଲେ, କଫିରେ ମାନେ ରାମା ଗ୍ରୀନ ଦେଖିଲେ, ଏଇଟା ବ୍ଲୁରେ ରାମା ଗ୍ରୀନ। ଏଇଟା ଦେଖୁନ୍, 38 ସାଇଜରେ ଏଇଟା ଆଭେଲେବୁଲ୍ ଅଛେ। ଗୁଟେ ପିସ୍ ଆଭେଲେବୁଲ୍ ଅଛେ, ଯାହାକେ ପସନ୍ଦ ସେ ନେଇ ପାରବେ। କପଡ଼ା କ୍ୱାଲିଟି ବେଷ୍ଟ ଆଏବା, ସବୁଥି ଅସ୍ତର ମିଲିଯିବା, ବେଷ୍ଟ କ୍ୱାଲିଟିର ଅସ୍ତର, କାମ ପୁରା ସଫା ପାଇବେ। ଦେଖୁନ୍, ଏଇଟା ବ୍ଲୁ କଲର ସାଙ୍ଗେ ଆଭେଲେବୁଲ୍ ଅଛେ, 38। ଏଇଟା ଦେଖୁନ୍, ନ୍ୟୁ କଲର, ହାତୀ ଡିଜାଇନ, 42ରେ ଆଭେଲେବୁଲ୍ ଅଛେ। ଆପଣମାନଙ୍କୁ ଯଦି ଯେନ୍ସିଟା ଭଲ୍ ଲାଗୁଛେ, ଆପଣମାନେ ସ୍କ୍ରିନସଟ୍ ନେଇଯିବେ, ହ୍ୱାଟ୍ସଆପ୍ ନମ୍ବରରେ ପଠେଇଦେବେ। ଆଉ ପହେଲାନୁ ପେମେଣ୍ଟ କରବାର୍‌କେ ପଡ଼ବା। ପ୍ରିପେଡ୍ ଆଏ, କ୍ୟାଶ୍ ଅନ୍ ଡେଲିଭରି ନାଇଁନ। ତ ଆପଣମାନଙ୍କୁ ପହେଲା ପେମେଣ୍ଟ କରବାର୍‌କେ ପଡ଼ବା। ପେମେଣ୍ଟ କରି ସାରଲା ପରେ ଆଡ୍ରେସ୍ ପଠାବେ, ତାରପରେ ଯାଇକିରି ଆମେ ଆପଣମାନଙ୍କର ନିକେ ପଠାମୁ ଆପଣମାନଙ୍କର ସାମାନଟା। ଦେଖୁନ୍, ଏଇଟା ରାମା ଗ୍ରୀନ ବ୍ଲୁ ସାଙ୍ଗେ ବହୁତ ସୁନ୍ଦର ଡିଜାଇନଟେ। ଏଇଟା ଦେଖୁନ୍, ଅରେଞ୍ଜ ବ୍ଲାକ୍ ସାଙ୍ଗେ ଆଭେଲେବୁଲ୍ ଅଛେ 42 ସାଇଜରେ, ଜନ୍ତୁ ବାଲା ଡିଜାଇନ। ଉତ୍କଳ ଲକ୍ଷ୍ମୀର ଜନ୍ତୁ ବାଲା ଡିଜାଇନ, ଫ୍ଲାୱାର୍ସ ବାଲା ଡିଜାଇନ ବି ଆଏସି। ଏଇଟା ଦେଖୁନ୍, ଲାଷ୍ଟ କଲେକ୍ସନ, ରାମା ଗ୍ରୀନ କଫି ଉପରେ ଅଛେ, 42 ସାଇଜରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ କୁର୍ତ୍ତୀଟା, ବହୁତ ହି ସୁନ୍ଦର ଲାଗ୍‌ବା। ପିନ୍ଧଲେ ହିଁ ତାର ଲୁକ୍ସଟା ବେଶୀ ବଢ଼ିଆ କରି ଆଏସି। ତ ଆପଣମାନଙ୍କୁ ଯେନ୍ସିଟା ବି ଭଲ୍ ଲାଗୁଛେ, ଆପଣମାନେ ଆରାମସେ ଅର୍ଡର କରିପାରବେ। ରହୁଛେ, ଜୁହାର।